ତୁଇ ଯାହାକେ କରୁଛୁ ପସନ୍ଦ, ସେ ବି ପସନ୍ଦ କରବା ତତେ, ହେଟା ବି ଜରୁରୀ ନୁହେଁ ରେ ମୋର୍ ଭାଇ। ତୁଇ ଯାହାକେ କରୁଛୁ ପସନ୍ଦ, ସେ ବି ପସନ୍ଦ କରବା ତତେ, ହେଟା ବି ଜରୁରୀ ନୁହେଁ ରେ ମୋର୍ ଭାଇ। କାଏଁଯେ କି ଇଟା ପ୍ରେମ୍ ଏ, ଇ ପ୍ରେମ୍ ଥି ସର୍ତ୍ତ ନାଇଁ ଥାଏ। ପ୍ରେମ୍ ନୁହେଁ କେନ୍ସି କବାର୍, କି ପ୍ରେମ୍ ନୁହେଁ କେନ୍ସି ବେପାର୍। ପ୍ରେମ୍ ତ ଏ ନାତାଟେ ଇ ଜୀବନକେ ଜିଇଁବାର୍। ନିଜର୍ ସବୁ କିଛି ହରେଇ ଜଣକର୍ ଠାନେ ହାରି ଯିବାର୍ଟା ମତେ ଲାଗ୍ସି ପ୍ରେମ୍ ଏ। ଭାବି ବସ୍ଲେ ନାଇଁ ସରେ ଭାବନା, ଏନ୍ତା ଭାବ୍ ଆଏ ଗୁଟେ। ସତେ ଭାବି ବସ୍ଲେ ନାଇଁ ସରେ ଭାବନା, ଏନ୍ତା ଭାବ୍ ଆଏ ଗୁଟେ। ପ୍ରେମ୍ ତ ଏ ତାର୍ ନାଁ, ଯାହାକେ ଶେଷ ନିଶ୍ୱାସ ତକ୍ ନାଇଁ ଭୁଲି ହଏ ମୁଟେ। ଯାହାର କଳ୍ପନା ନୁହେଁ ଛୁଟେ, ଛୁଟେ ନୁହେଁ ଯାହାର ପରିଭାଷା। ନିଶା ମୁକ୍ତି କେନ୍ଦ୍ର ନାଇଁ ଲାଗେ, ସେ ଏନ୍ତା ଏ ଗୁଟେ ନିଶା, ଯେନ୍ ନିଶାର୍ ସୁରୁ ତ ଅଛେ, ନାଇଁ ନ ଶେଷ। ଇ ପ୍ରେମ୍ ନାଇଁ ଦେଖେ ରାଇଜ୍ କି ନାଇଁ ଦେଖେ ଦେଶ୍। ଥରେ ହେଇଗଲେ ନାଇଁ ହଏ ଜାନି ଇ ଲାଭ ହାନି। ପ୍ରେମ୍ ନାଇଁ ଦେଖେ ଗରିବ୍ କି ନାଇଁ ଦେଖେ ଧନୀ। ପ୍ରେମ୍ ତ ଏ ଇ ମନର୍ ମିତ୍, ପ୍ରେମ୍ ତ ଏ ଇ ମନର୍ ଗୀତ୍। ପ୍ରେମ୍ ତ ଏ ଇ ମନର୍ ମିତ୍, ପ୍ରେମ୍ ତ ଏ ଇ ମନର୍ ଗୀତ୍। ପ୍ରେମ୍ ତ ଏ ପୂଜା, ପ୍ରେମ୍ ତ ଏ ଜଣେ ଜଣକର୍ ପ୍ରତି ସମର୍ପିତ୍, ଜଣେ ଜଣକର୍ ପ୍ରତି ସମର୍ପିତ୍, ଜଣେ ଜଣକର୍ ପ୍ରତି ସମର୍ପିତ୍। କାଏଁଯେ କି ଇଟା ପ୍ରେମ୍ ଆଏ, ଇଟା ପ୍ରେମ୍ ଆଏ, ଇଟା ପ୍ରେମ୍ ଆଏ।